ହାଇ ଫ୍ରେଣ୍ଡ, ତ ଆଜିର୍ ଭିଡିଓରେ ଆମେ ଶିଖ୍ମା ହ୍ୱାଇଟ୍ ବୋର୍ଡ ଆନିମେସନ୍ ଭିଡିଓ କେନ୍ତା ବନା ଯାଏସି ନିଜର୍ ମୋବାଇଲରେ। ତ ହ୍ୱାଇଟ୍ ବୋର୍ଡ ଆନିମେସନ୍ ଭିଡିଓ ବନାବାର୍ ଲାଗି ଆମକୁ ଦୁଇଟା ସଫ୍ଟୱେର୍ ଦରକାର। ଗୋଟେ ହେଲା ପିକ୍ସେଲ୍ ଲ୍ୟାବ୍ ଆଉ ଗୋଟେ ହେଲା କାଇନ୍ ମାଷ୍ଟର। ଯଦି ସେ ଦୁଇଟା ଆପଣଙ୍କ ପାଖେ ନାଇଁ, ତ ମୁଇଁ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦେଇଛେଁ, ଆପଣମାନେ ଯାଇକରି ଡାଉନଲୋଡ୍ କରିପାରବେ। ତ ଚାଲ, ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡ, ପହେଲା ଆମେ ଓପନ୍ କର୍ମା ପିକ୍ସେଲ୍ ଲ୍ୟାବ୍। ପିକ୍ସେଲ୍ ଲ୍ୟାବ୍ରେ ଆମେ ପହେଲା ନିଜର୍ ଫଟୋକେ ଏଡିଟିଂ କର୍ମା, ତାପରେ ଯାଇକରି କାଇନ୍ ମାଷ୍ଟର ଆମେ ବନେଇ ପାର୍ମା। ତ ପହେଲା ଆମେ ବ୍ୟାକଗ୍ରାଉଣ୍ଡ ଆମକୁ ହ୍ୱାଇଟ୍ କଲର୍ ଚୁଜ୍ କରବାକେ ପଡ଼ବା, ଯେତେ ଆମେ ଫଟୋ ଏଡିଟିଂ କର୍ମା। ତ ଚାଲ, ଆମେ ହ୍ୱାଇଟ୍ କଲର୍ ଚୁଜ୍ କରିନେମା। ତାପରେ ନିଜର୍ ଫଟୋକେ ଆଡ୍ କରବେ। ଫଟୋକେ ଆଡ୍ କଲା ପରେ ଆମେ ଇ ପ୍ରକାର ଫଟୋକେ ସେଭ୍ କର୍ମା, ଟିକେ ଟେଢ଼ା କରିକରି, ପୁରା ଟେଢ଼ା। ଫଟୋକେ ଟେଢ଼ା କରିଦେମା, ବ୍ୟାକଗ୍ରାଉଣ୍ଡ ହ୍ୱାଇଟ୍ ରହେବା। ଆଉ ଏନ୍ତା କରି କରି ଫଟୋକେ ସେଭ୍ କର୍ମା। ତାପରେ ଆଉ ଯାଇକରି କାଇନ୍ ମାଷ୍ଟରରେ ତାକେ ଏଡିଟିଂ କର୍ମା, କେନ୍ତା କି ହ୍ୱାଇଟ୍ ବୋର୍ଡ ଆନିମେସନ୍ ଭିଡିଓ ବନାହେସି। ତ ଚାଲ, ପହେଲା ଏନ୍ତା ମୁଇଁ ସେଭ୍ କରିନେସି। ଫଟୋ ହେଇଗଲା ରେଡି। ତାପରେ ଯିମା ଆମେ କାଇନ୍ ମାଷ୍ଟର ଓପନ୍ କରି ନିଜର ଫ୍ରେମ୍ ଚୁଜ୍ କରିନେବେ। ତାପରେ ଆମେ ଇନ ବି ବ୍ୟାକଗ୍ରାଉଣ୍ଡକେ ହ୍ୱାଇଟ୍ ହିଁ ନେମା। ଆମେ ହ୍ୱାଇଟ୍ ବୋର୍ଡ ଆନିମେସନ୍ ଭିଡିଓ ବନାମା, ତ ବ୍ୟାକଗ୍ରାଉଣ୍ଡ ହ୍ୱାଇଟ୍ ହିଁ ନେମା। ତ ହ୍ୱାଇଟ୍ କଲର୍ ଚୁଜ୍ କରିନେମା। ତାପରେ ସେ ଫଟୋ ଯେନ୍ ସେଭ୍ କରିଥିମା, ସେଟାକେ ଆଡ୍ କରିନେବେ। ସେ ଫଟୋକେ ଆଡ୍ କରିକି ଇନ ଆପଣ ସେ ଫଟୋକେ ସିଧା କରିନେବେ। ଫଟୋକେ ଯେନ ରଖବା ସେନ ରଖିନେବେ। ତାରେ ଯେତେ ଦୂର ରଖବେ ସେତେ ଲଙ୍ଗ୍ କରିନେବେ। ତାପରେ ଇନ୍ ଆନିମେସନ୍କେ ଆମେ ୱାଇପ୍ ରାଇଟ୍ କରିଦେମା, ତ ଫଟୋ ଇ ପ୍ରକାରର ଓପନ୍ ହେଇଯିବା। ତ ଏଟାକେ ଟିକେ ସ୍ଲୋରେ କରମା, ତ ସ୍ଲୋ କରିନେବେ। ତାପରେ ଆପଣ ମୋ ଡିସ୍କ୍ରିପ୍ସନ୍ ଗୋଟେ PNG ର ଲିଙ୍କ୍ ଦେଇଛେଁ, ସେ PNG କେ ଡାଉନଲୋଡ୍ କରିଦେବେ। ସେ PNG କେ ତାପରେ ଆମେ ଆଡ୍ କର୍ମା। ଇ PNG ମୁଇଁ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦେଇଛେଁ, ଆପଣ ଯାଇକି ଡାଉନଲୋଡ୍ କରିପାରବେ। ତ ଇ PNG କେ ଆମେ ନେମା, ଆଉ ଆମେ ଯେନ୍ ଫଟୋ ଓପନ୍ ହେଇଛେ ସେତେ ଦୂର ରଖିକରି ସେନର ଫଟୋକେ ରଖ୍ମା। ଫଟୋର ଇନ୍ ଆନିମେସନ୍ ଯେନ ସରୁଛେ, ସେତେ ଦୂର ତକ୍ PNG କେ ରଖ୍ମା। ଆଉ ସେନର ବାକିଟା ଆମେ କାଟିଦେମା, ବାକି ପାର୍ଟକେ। ତାପରେ ଫଟୋ ଷ୍ଟାର୍ଟ ହେଲା ଠାନୁ ଆମେ ସେନୁ ଯେନୁ ଷ୍ଟାର୍ଟ ହେଇଛେ, ସେନୁ ଆମେ ଚାବି ଚିହ୍ନା କରି ଇ ଗୁଟେ ସେ ଉପରକେ, ଫେର୍ ଟିକେ ଆଗକେ ଆନିକରି, ଫେର୍ ଟିକେ ତଲକେ, ସେ କୁନୁ ଫେର୍ ତଲକେ, ଏନ୍ତା ଏନ୍ତା କରବେ। ଇଟା ଟିକେ ଲେଟ୍ ଲାଗ୍ବା, ଲେକିନ୍ ବହୁତ ଭଲସେ କରବେ। ତ ଚାଲ, ମୁଇଁ ଟିକେ ଜଲ୍ଦି ଜଲ୍ଦି କରି ନଉଛେଁ। ତାପରେ ଏନ୍ତା କଲେ ଭିଡିଓ ବେଶୀ ଲମ୍ବା ହେଇଯିବା, ତ ମୁଇଁ ଜଲ୍ଦି ଟିକେ କରିଦଉଛେଁ। ତ ମୁଇଁ ପୁରା ସେଟ୍ କରିଦେଲି। ତ ଦେଖୁନ୍, କେନ୍ତା ବହୁତ ଭଲସେ ହେଇଛେ। ତ ଆପଣମାନେ ଏତାନୁ ବି ଆଉ ଭଲସେ କରିପାରବେ, ଆରାମସେ କରିବେ ବୋଇଲେ ଭଲସେ ହେବା। ତାପରେ ଆମେ ଇନ ଟେକ୍ସଟ ଦେମା, ଟେକ୍ସଟ ବି ହେନ୍ତା ଆନିମେସନ୍ ବାଗି ବନାମା। ତ ଚାଲ, ମୁଇଁ ସପୋଜ୍ ମୋର୍ ନାଁ ଲେଖି ନଉଛେଁ, ଆପଣମାନଙ୍କୁ ଦେଖାବାର୍ ଲାଗି, ମୁଇଁ ତ କିଛି ଭିଡିଓ ବନାବାର୍ ନାଇଁ। ତ ଆପଣ କେନ୍ତା ବନେଇ ପାରବେ, ମୁଇଁ ସେଥିର୍ ଲାଗି ସର୍ଟ ଭିଡିଓ ଏଇଟା ବନଉଛେଁ। ତ ଟେକ୍ସଟ ଆମେ ନେମା, ଟେକ୍ସଟ, ତାପରେ ଟେକ୍ସଟର ବି ଇନ୍ ଆନିମେସନ୍ ଆମେ ରଖମା। ରାଇଟ୍, ତ ଏଟାକେ ଆମେ ଟିକେ ସ୍ଲୋ କରିଦେମା। ତାପରେ PNG କେ ଆଡ୍ କର୍ମା। PNG ଯେନ୍ ଷ୍ଟାର୍ଟ ହେଇଛେ, ସେତେ ଦୂର PNG କେ ବି ଷ୍ଟାର୍ଟ କର୍ମା, ଆଉ ଯେନ ଟେକ୍ସଟ ରାଇଟିଂ ଖତମ୍ ହେଇଛେ, ସେନ PNG କେ ହିଁ କାଟି ନେମା। ତ ଚାଲ, PNG କେ ସେଟ୍ କରିଦେମା ପହଲା ଷ୍ଟାର୍ଟ ହେଲା ଠାନୁ। ତାପରେ ଇଟା ଯେନ ଷ୍ଟାର୍ଟିଂ ହଉଛେ, ସେନୁ ଆମେ PNG start କର୍ମା। ସେ ଚାବି ଚିହ୍ନା ଅଛି, ଏନ୍ତା ଟିକେ ଟିକେ, ଏନ୍ତା ଟିକେ ଟିକେ ଉପର ତଲ୍ କରି କରି ଟିକେ ବଢ଼ାମା ପୁରା ବଢ଼ିଆ ସେ। ତ ମୁଇଁ ଚାଲ କରିନଉଛେଁ ସେଟା। ଭିଡିଓ ହେଇଗଲା ପୁରା ରେଡି। ତ ଇହାଦେ ଦେଖିପାରୁଥିବେ କେନ୍ତା ବନା ହେଇଛେ। ତ ଚାଲ, ଭିଡିଓକେ ଥରେ ପ୍ଲେ କରିଦେମା। ତ ଏନ୍ତା ହିଁ ହ୍ୱାଇଟ୍ ବୋର୍ଡ ଆନିମେସନ୍ ଭିଡିଓ ତ ଆପଣମାନେ ହିଁ ବନେଇ ପାରବେ ନିଜର କାଇନମାଷ୍ଟର ଥି। ତ ଯଦି ଭିଡିଓ, ମୁଇଁ ଆଶା କରୁଛେଁ ଆପଣମାନେ ଦେଖିଲେ ଶିଖି ପାରୁଥିବେ ବହୁତ ଭଲସେ। ଯଦି